ବିଏନ୍ ନ୍ୟୁଜରେ ଆପଣମାନଙ୍କୁ ସ୍ୱାଗତ। Audio Jungle. Audio Jungle. ଜୁହାର, ମୁଇଁ ତ୍ରିଲୋଚନ ଭୁଏ, ଆପଣମାନଙ୍କୁ ବିଏନ୍ ନ୍ୟୁଜ୍କେ ସ୍ୱାଗତ। ବରଗଡ଼ ଜିଲ୍ଲା ବରପାଲି ବ୍ଲକ ବରମକେଲା ଗ୍ରାମ ପଞ୍ଚାୟତର ବରମକେଲାଠାରେ ଆଜି ମା ପୂର୍ଣ୍ଣମାସୀଙ୍କର ଭସାଣି ଯାତ୍ରା ହେଉଛେ। ହଜାର ହଜାର ସଂଖ୍ୟାରେ ଭକ୍ତମାନେ ଆଜି ଠୋଲ୍ ହୋଇଛନ୍। ଯାଉଁ ଆଜି ଇ ଭିଡିଓ ମାଧ୍ୟମରେ ଆଗକେ ଜାନମା। बोलो पूर्णमासी देवी की। ସମସ୍ତେ ଧାଡ଼ିରେ ରୁହନ୍ତୁ। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ପରିଚୟ କୁମ୍ହାରୀ ପିପିଲିପାଲି, ନାଁ ହଉଛେ ଭାଗବତ ସାହୁ। ଆପଣ ଏଟା କେନ୍କେ ଆସିଛନ୍? ଆମେ ଆସିଛୁଁ ଇନୁ, ଆମର୍ ଇ ବାଲିଯାତ୍ରା ହେସି, ସେ ଯାତ୍ରାନ ଇ 9 ଦିନ ଇହାଚିନି ଲଟା ଜଗଡ଼ା ବନା ସବ୍ ହେଇଗଲାନ, ସେଟାକେ ଜେସିବିରେ ଚତ୍ରା ହଉଛେ, ଆଉ ସେଥିର୍ ଲାଗି ଆସିଛେଁ। ଆର୍ ଆସିକରି ଇନୁ ସେଟା ଚତ୍ରାଲା ବେଲକେ ଦେଖୁଛେଁ, ବଡ଼୍ ଖୁସିର୍ କଥା, ବଡ଼୍ଟେ କଥା ଏ, ଯେନ୍ଟା କି ଆମେ ନାଇଁ ଜାନିଥାଇ, ନାଇଁ ଶୁନିଥାଇ। ଆଚ୍ଛା, ବରମକଲାନ ଏଡ଼େଟେ କବାର୍ ହଉଛେ ଯେ ମା ବ୍ରଜେଶ୍ୱରୀ ଯେତେବେଲେ ଭସାଣି ଯାତ୍ରାଟେ ହଉଛେ, ଆର୍ ସେନ୍କେ ମୁଇଁ ଇହାଚିନି ଇଟା ଅମରିଛେଁ। ଜୁହାର ମାଗୋ ପୂର୍ଣ୍ଣମାସୀ, କାର୍ତ୍ତିକ ସପ୍ତମୀ ହୋଇଛେ ଆସି, ତୋର୍ ଦୟାର୍ ବଲେ ଆର୍ ତୋର୍ ଗୁଣ୍ ପାଥରି ହେବା ଯେଭେ ଜୀବନ ଗଲେ। ତୋର୍ ନାଁ, ତୋର୍ ଲାଗି ବରମକେଲାର୍ ଚାରିଆଡ଼େ ପଡ଼ିଛେ ନାଁ, ଉଡ଼ୁଛେ ତୋର୍ ବାନା, ତୋର୍ ମହିମା ଚାର୍ ମୁନୁଷ୍ କହିପାରବୁ କାଣା? ତୁଇ ଦୟା ହେଲେ ଜନମ୍ ବାଞ୍ଝେନ୍ ପାଏବା ପୁଅ, ମଲା ମୁନୁଷ୍ ଉଠି ବସବା, ଡାକ୍କେ କରବା ଉଓ, ଜନମ୍ କଣା ଡେଗ ଡେଗ ସବୁ ପାରବା ଦେଖି, ଆର୍ କଚା ମୁରୁଖ୍ ଚୋର ଚୋର ପୁରାଣ ପାରବା ଲେଖି। ତୁଇ ତ ଆଉ ଜଗତର୍ ମା, ତୋର୍ ଲାଗି ସିନେ ଇ ବରମକେଲା ଗାଁ, ତୁଇ ଦୁର୍ଗା, ତୁଇ କାଲି, ଆର୍ ମୋର୍ ଛୁଆ ବୋଲି ନିଘା ରଖିଥିବୁ ମା, ଏତ୍କି ମାଗୁଛେଁ ଖାଲି, ଏତ୍କି ମାଗୁଛେଁ ଖାଲି, ଏତ୍କି ମାଗୁଛେଁ ଖାଲି। ମା, ମା ହଉଛେ ଜଗତର୍ ମା, ତାର୍ ଲାଗି ଆମର୍ ଇ ଭାଷା ସମ୍ବଲପୁରୀ ଭାଷା ଏ, ଯେନ୍ ଭାଷାନ ଆମେ ତାର୍ ଭାଷା ଖଣ୍ଡ ଖିର୍ସା ଏ, ମହୁ ଠାନୁ ଆହୁରି ମିଠା ଏ, ସହଜ ଯେନ୍ତା ସରଲ ବି ସେନ୍ତା, ଖେତେ ଖଲେ ଘରେ ଦ୍ୱାରେ, ଦିନ ରାତି ଆମେ ଯେନ୍ ଭାଷାନ କହୁଛୁ ବୁଲୁଛୁ, ଆମେ ଯେନ୍ ଭାଷାନ ଭାବ୍ ଦିଆ ନିଆ ହଉଛୁ, ଆମେ ଯେନ୍ ଭାଷାନ ଜି କରି ସପନ ଦେଖୁଛୁ, ସେଟା ହଉଛେ ମା ବ୍ରଜେଶ୍ୱରୀର ଭାଷା, ଆମର୍ ଭାଷା। ଜୟ କଲା ମା ବ୍ରଜେଶ୍ୱରୀ। ଧନ୍ୟବାଦ। ହଁ ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ। ଆଜ୍ଞା, ବରମକେଲା ଗାଁରେ, ମୋର୍ ନାଁ ଡିଲେଶ୍ୱର ନାୟକ। ଆଜିର କାର୍ଯ୍ୟକ୍ରମ କାଣା ଏଟା ଥିଲା ଆଜ୍ଞା? ଆଜିକା ମା ପୂର୍ଣ୍ଣମାସୀ ଦେବୀଙ୍କର ନଡ଼ିଆ ଭସାଣି ଥିଲା। ଆଉ ଇଟା 7 ବର୍ଷର ପରେ ଭସାଣି ହଉଛେ। ଯେତେବେଲେ ମାଙ୍କର ପୂଜା ଗୃହରେ ନଡ଼ିଆ ପୁରା ଫୁଲ୍ ହେଇଯାଏସି, ଆମେ ତାର୍ ପରେ ଆମେ ଭସାଣି ଯାତ୍ରା କରସୁଁ। କେନ୍ଥର 12 ବର୍ଷ ପରେ ପଡ଼୍ସି, କେନ୍ଥର 7 ବର୍ଷ ପରେ ପଡ଼୍ସି। ଆମେ ବ୍ରାହ୍ମଣକେ ଲଗ୍ନ ଦେଖେଇକରି, ଦିନ ବାର ତିଥି ଦେଖେଇକରି ଆମେ ଇଟା ଭସାଣି ଯାତ୍ରା କରସୁଁ। ଆର୍ ଆମର୍ ଗାଁରେ ଇତୁ ସମସ୍ତେ, ଆମର୍ ଆଖର୍ ପାଖର୍ ଚାର୍ ପାଞ୍ଚ ଖଣ୍ଡ ଗାଁର୍ ଲୋକ୍ ବି ଇତୁ ସମ୍ବଲିତ ହେସନ୍। ଆର୍ ବହୁତ ଖୁସି ଆନନ୍ଦର ସହିତ ଆମେ ମା ପୂର୍ଣ୍ଣମାସୀଙ୍କ ନଡ଼ିଆ ଭସାଣି ଯାତ୍ରା କରସୁଁ। ଆମେ କୌଣସି ମାଙ୍କର ମୂର୍ତ୍ତି ନ ରଖି ଆରୁ କୌଣସି ଇଟା ନାଇଁ କରି। ଆଉ ଇଟା ଆମର୍ ପାଖର୍ ଗାଁ କୁମ୍ଭାରୀ ଗାଁର, ସେନୁ ଆମେ ଗୁଟେ ନଡ଼ିଆ ରୂପରେ କିଏ ଆନିଥିଲେ ବି ଆମେ ନାଇଁ ଜାନି, କେତେ ଦିନ ହେଲାନ, କେତେ ବରଷ ହେଲାନ ବି ନାଇଁ ଜାନି। ଆମର୍ ବାପ୍ ଅଜାର ପୁରଖା ଦିନୁ ଇଟା ପୂଜା କରା ହଉଛେ। ଆର୍ ଆମର୍ ଇନୁ ମା ପୂର୍ଣ୍ଣମାସୀ ପ୍ରତ୍ୟକ୍ଷ ରୂପରେ ପୂଜା ପାଉଛନ୍। ଆର୍ ଆମର୍ ଗାଁବାସୀ ସମସ୍ତେ ଇଥୁ ଆମେ ବହୁତ ଖୁସି। ଆଜକା ଆମର୍ ଲାଗି ଗୁଟେ ଗର୍ବର ଦିନ ଏ, ଗୁଟେ ଆନନ୍ଦର ଦିନ ଏ। ଆମର୍ ସମସ୍ତେ ଗାଁବାସୀ ବରମକେଲାର ଆମେ ବହୁତ ଆନନ୍ଦରେ ଆଜକା ମାଙ୍କର ପୂଜା ହେବା, ଆରୁ ଆଜକା ମାଙ୍କର ନଡ଼ିଆ ଭସାଣି ହେବା, ଆରୁ ରାତି ଆଜକା ମାଙ୍କର, ତାଙ୍କର ଅଗଣାରେ, ମନ୍ଦିର ଅଗଣାରେ ସେନୁ କୀର୍ତ୍ତନ ବି ହେବା ଆଜିକା, ଆର୍ ବହୁତ ଧୁମଧାମରେ ଆମେ ପାଳନ କରୁଛୁଁ। ଆଚ୍ଛା, କେନ୍ ଗାଁର କୀର୍ତ୍ତନ ହେବା ଆଜି? ଆଜିକା ଖଲିଆପାଲି ଅଛେ ଆର୍ ତାମିମୁଡ଼ା ଅଛେ। ଇ ଦୁଇଟା କୀର୍ତ୍ତନ ପାର୍ଟି ଆସବେ, ଲେଡ଼ିଜ୍ କୀର୍ତ୍ତନ ଆନ୍, ଆର୍ ବହୁତ ଭବ୍ୟ ଆକାରେ ପାଳନ କରା ହଉଛେ। ଇହାଦେ ଆମେ ଯିମୁ ଗାଁନୁ, ମାଙ୍କର ପୂଜା ହେବା ପୁନର୍ବାର, ଆଜ୍ ଠାନୁ ଫେରି, ଆର୍ ଯେତେ ବରଷ ତକ୍, 7 ବର୍ଷ ହଉ, 12 ବର୍ଷ ହଉ, ଯେତେ ବର୍ଷ ବି ଫେର୍ ନଡ଼ିଆ ପୁରା ପୁରି ଯିବା ମନ୍ଦିରନୁ, ଫେର୍ ବ୍ରାହ୍ମଣକେ ଆମେ ଲଗ୍ନ ଦେଖେଇ କରି ଠିକ୍ ଅନୁସାରେ ମାଙ୍କର ସୂଚୀ ଅନୁସାରେ, କାର୍ଯ୍ୟସୂଚୀ ଅନୁସାରେ ପୁନର୍ବାର ଫେର୍ କରାହେବା। ଆଚ୍ଛା, ଯେନ୍ ହଜାର ହଜାର ସଂଖ୍ୟାରେ ଆପଣଙ୍କର ଆରୁ ଆଜିକା ପ୍ରସାଦ ସେବନର ବ୍ୟବସ୍ଥା ବି କରାହେଇଛେ, ସମସ୍ତ ଭକ୍ତଗଣ ଖାଇବେ ଆଜିକା ପ୍ରସାଦ ବି। ହଜାର ହଜାର ସଂଖ୍ୟାରେ ଯେନ୍ ଭକ୍ତମାନେ ଆସିଛନ୍, ତାଙ୍କର୍ ଲାଗି କାଣା କହେବାର୍ ଲାଗି ଚାହୁଁଛନ୍ ଆପଣଙ୍କର ଗାଁ ତରଫରୁ? ସମସ୍ତଙ୍କୁ ଇତି କହେବାର୍ ଲାଗି ଚାହୁଁଛେଁ ଯେ ମାଙ୍କୁ ବିଶ୍ୱାସ କରୁନ୍, ଆର୍ ଇନୁ ଯେ ଜାଣା ବି ମନ ମାନସିକ କରସି, ତାର୍ ସେଟା ସମ୍ପୂର୍ଣ୍ଣ ରୂପେ ପୁରା ହେସି। ଆମର ଇନୁ ନଡ଼ିଆ ଫଟା ନାଇଁ ହୁଏ, ଚଢ଼ା ହେସି। ନଡ଼ିଆରେ ଧୂପକାଠି ସିନ୍ଦୁର ଦେଇକରି ଯେ ଯେନ୍ଟା ବି ମାନସିକ କରସି, ତାର୍ ସେଟା ପୁରା ହେସି। ଆଉ ଇତୁ ମୋର୍ ଅନୁଭବ ବି ଅଛି। ଟିକେ ଦେବେ। ମୋର୍ ନାଁ ଦୀପକ କୁମାର ପ୍ରଧାନ, ମୁଇଁ ବରମକେଲାର ଜଣେ ସ୍ଥାୟୀ ବାସିନ୍ଦା ଅଟେ। ଆଜିର କାର୍ଯ୍ୟକ୍ରମ ଏଇଟା କାଣା ଥିଲା ଆଜ୍ଞା? ଆଜିର କାର୍ଯ୍ୟକ୍ରମଟା ହଉଛେ ମା ପୂର୍ଣ୍ଣମାସୀଙ୍କର ଗୋଟିଏ ଯାତ୍ରା, ଯେନ୍ଟା କି ଏଇଟା ଆମର ଭସାଣି ଯାତ୍ରା। ଏଇ ଯାତ୍ରାରେ ଯେ ବି ଆମର ପୂର୍ଣ୍ଣମାସୀଙ୍କର ଯେ ବି ମନସ୍କାମନା କରସି, ତାରଟା ପୂରଣ ହେସି। ଦୀର୍ଘ ବହୁତ ବର୍ଷ ଧରି ଆମର ଏଇଟା ଯାତ୍ରା ଚାଲି ଆସିଛେ, ଆମର ଏ ପୂର୍ଣ୍ଣମାସୀ ଗାଧୁଆଟା ଚାଲି ଆସିଛେ। ଆର୍ ପ୍ରତି 7 ବର୍ଷ ଧରି ଆମର ଏଇ ଭସାଣି ଯାତ୍ରାଟା ହେସି। ହଜାର ହଜାର ଦର୍ଶକ ଆମର ଇନକେ ଆସନ୍ ଆର୍ ନିଜର ମନସ୍କାମନା ବି ପୂରଣ କରସନ୍। ପ୍ରାୟ ପାଞ୍ଚ ସାତ ଟ୍ରାକ୍ଟର ନଡ଼ିଆ ବି ଆମର ଏଠିକେ ଆଏସି, ଆର୍ ଯେନ୍ଟା କି ଇହାଦେ ଆମେ ଦେଖୁଛୁଁ, ନଡ଼ିଆ ମାନେ ଆସୁଛେ। ଏଟା ତାମାନେ ଆଜି ଭସାଣି ଯାତ୍ରା ଆଜି ଅଛି? ହଁ, ଆଜି ଭସାଣି ଯାତ୍ରା। ଆଉ କାର୍ଯ୍ୟକ୍ରମ କାଣା କାଣା ଅଛି ରାତି? ଆଜି ରାତିରେ ଆମର୍ ଖଲିଆପାଲି ଆଉ ତାମିମୁଡ଼ା ଲେଡ଼ିଜ୍ କୀର୍ତ୍ତନ ହେବା।